ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କୁ ମୋର ଜୁହାର। ଆରୁ ମୁଇଁ ଆପଣମାନଙ୍କର ସୁଚରିତା। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ସମସ୍ତେ ଭଲ୍ ଥିବେ। ଓବିୟସଲି ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ଆଜିକା ଆମର୍ ଘରେ ମୁଇଁ ଆଜି ମଟନ୍ ବନାବାକେ ଯାଉଛେଁ। ଆଉ ମୁଇଁ କେନ୍ତା ଟାଇପ୍ରେ ମୁଇଁ ମଟନ୍ ବନାସି, ଇଟା ମୁଇଁ ଭିଡ଼ିଓ ବନଉଛେଁ। ଆରେ ହଁ, ତ ମୁଇଁ ଇଟା ମୁଇଁ ଯାଉଛେଁ ଏବେକା ମଟନ୍ ବନାବାର ତିଆରି କରମି। ମୁଇଁ ଦେଶୀ ଷ୍ଟାଇଲ୍ରେ ମୁଇଁ ମଟନ୍ ରାନ୍ଧମି। ଇଟା ମୁଇଁ ମୋର୍ ପ୍ରଭାତ ଦାଦା ସାଙ୍ଗେ ମଟନ୍ ଆନି ଯାଉଛେଁ ବୁଲବାକେ। ଇନ ମୋର୍ ଦାଦା କହୁଛେ କି କେନ୍ତା ମଟନ୍ ଦେଇଥିଲ ଆର ଥର ଯେ ଭଲ୍ ନାଇଁ ଲାଗୁଥାଇ ବୋଲି। ମାଂସ ବାଲା ଦାଦା କହିଲେ କି ତମେ ଭିଡ଼ିଓ ବନଉଛ କାଁ ବୋଇଲେ ଯେ ମୁଇଁ ହେଥିର୍ଲାଗି ଭିଡ଼ିଓକେ ଅଫ୍ କରିଦେଲି। ମୁଇଁ ଇନ ଇଟା ଜିରାକେ ଇଟା ଭାଜି ଦଉଛେଁ। ଜିରାକେ ଭାଜି ଦେଲେ କାଣା ହେସି କି ବାଟବାର୍ ଲାଗି ଟିକେ ସୁବିଧା ହେସି। ମିର୍ଚା ବି ଇନ ପକେଇଦେଲି, ମିର୍ଚାକେ ବି ଭାଜି ଦଉଛେଁ। ଆଉ ଇଟା ଏବେ ମୁଇଁ ବାଟମି। ଆମର୍ ଇଟା ଇଣ୍ଡଷ୍ଟ୍ରି ଏରିଆ ତ, ବେଲେ ବାହାରର୍ ସାଉଣ୍ଡଟା ବହୁତ ଶୁଭୁଥିବା ଭିଡ଼ିଓରେ, ମୁଇଁ ଜାଣି ପାରୁଛେଁ। ଇନୁ ମୋର୍ ମା ଏବେ କହୁଛନ୍ କି ଏ ଝିଅ, ନେଇ ବାଟା ତୁଇ ଶିଲରେ ବେଶୀ, ତୋର୍ ହାତ୍ ଜଲାବା, ଥାଇ ଦେ, ଗ୍ରାଇଣ୍ଡିଙ୍ଗ କରିଦେ କହୁଛନ୍। ଏଗୁଡ଼ାରେ ପିଆଜ ବାଟବାଟା ବହୁତ ଡିଫିକଲ୍ଟ ହେ, ହେଥିଲାଗି ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଛେ ଏଟାକେ। ଇଟା ସେ ଗୋଲମରିଚ ଆରୁ ଇଲାଇଚି, ଆଉ ଇଟା ସେ ଚକ୍ରି ଫଲ୍ ଆଉ ଜାବିତ୍ରୀ ଫଲ୍ କାଁ କାଣା କହେସନ୍ ହେଟା ମାନେ, ଆରୁ ଦାଲଚିନି, ଇ ସବୁକେ ମୁଇଁ ଏଛେନ୍କା କୁଟିଦେମି। ଆର୍ ଇ ସବୁକେ ମୁଇଁ କୁଟି ଦେସି, ଯେନ୍ଥିର୍ ଲାଗି ଚାବି ନାଇଁ ହୁଏ ଆଉ ତାର୍ ଟେଷ୍ଟ ବି ଭଲ୍ ଆଏସି। ପ୍ରେସର୍ କୁକର୍ଟା ଆମର୍ ଗରମ୍ ହେଇଗଲା ଆଉ ମୁଇଁ ସୋରଷ ତେଲରେ ରାନ୍ଧୁଛେଁ। ଆଇଁଷ ଜିନିଷଟା ସୋରଷ ତେଲରେ ରାନ୍ଧିଲେ ଭଲ୍ ଲାଗ୍ସି। ଇନ ଇଟା ମୁଇଁ ଏବେକା ତେଜ୍ ପତର୍ ଦୁଇଟା ପକାମି। ଇଟା ନିକେ ଆମେ 1 କେଜି ଆରୁ 100 ଟଙ୍କାର ଏକ୍ସଟ୍ରା ଆନିଥିଲି, ବେଲେ 700 ଟଙ୍କା ନେଇଥିଲା ମାଂସ। ଆର୍ କାଣା କହେସନ୍ କି ମୁଇଁ ଏଥି ବେଶୀ ପେଚ୍ ପେଚା ମସଲା ନାଇଁ ଦିଏ, ଛୋଟ୍ ଛୋଟ୍ ପିଆଜ୍ ଦୁଇଟା ନ ଦେଇଛେଁ, ଗୁଟେ କେଲା ଲେସୁନ୍ ଆରୁ ଶୁଖା ମିର୍ଚା ଆର୍ ଗୁଟା ଜିରା, ହେଟା ହେତ୍କି ନ ମୁଇଁ ପକେଇଛେଁ। ଆର୍ ସେ ଯେନ୍ କୁଟି କରି ମସଲା ପକେଇଥିଲି, ଏଥି ମିଟ୍ ମସଲା ମୁଇଁ ନାଇଁ ପକେଇ। ଇଟା ମୋର୍ ସେ ଶିଲେ ବଟା ମସଲା। ଏବେକା ଆମେ ଦେଖମା ମସଲାଟା କେନ୍ତା ହେଇଛେ। ଏଛିନକା ଏଥିରେ ମୁଇଁ ହଲ୍ଦି ଆଉ ନୁନ୍ ପକାମି। ଇଟା ମୋର୍ ନାନୀ ନିକେ ପ୍ରେଗନେଣ୍ଟ ଅଛେ ତ, ବେଲେ ସେ ମୋର୍ ହାତର୍ ମଟନ୍ ତୁନ୍କେ ବହୁତ ଇଚ୍ଛା କରିଥିଲା, ତ ହେଟା ମୁଇଁ ଇଟା ରାନ୍ଧି କରି ତାକେ ପଠେଇଦେମି। Hold me close till I get up. Time is barely on our side. I don't wanna waste what's left. ଇଟା ମୁଇଁ ଛୋଟ୍ ଛୋଟ୍ ପାତଲ୍ ଘଣ୍ଟା ଦୁଇଟା ପକାମି। Love is all we'll ever trust. No, I don't wanna. ଇଟା ମୁଇଁ ଘରେ ସବୁ ଇନଡୋର୍ ପ୍ଲାଣ୍ଟ ଗୁଡ଼ାକ ଲଗେଇଛେଁ। ମତେ ପ୍ଲାଣ୍ଟସ୍ ଗୁଡ଼ାକ ବହୁତ ପସନ୍ଦ, ସେଥିର୍ ମଟନ୍ର ସିଟି ଗୋଟେ ହେଇଗଲା। ମତେ ସବୁବେଲେ ନିଟ୍ ଆଣ୍ଡ କ୍ଲିନ୍ ବହୁତ ପସନ୍ଦ ଆଏ, ହେଥିଲାଗି ମୁଇଁ ରାନ୍ଧୁଥିସି ଆଉ ସବୁ ସଫା ସୁତର କରୁଥିସି ନ। କିଚେନ୍ ଅସନା ହେଇଥିଲେ ମତେ ରାନ୍ଧବାକେ ପସନ୍ଦ ନାଇଁ ଲାଗେ। ମୋର୍ ମଟନ୍ ରେଡ଼ି। ଦେଖୁନ୍, ମଟନ୍ ରେଡ଼ି ହେଇଯାଇଛେ ମୋର୍। ଆଉ ଏବେକା ମୁଇଁ ଯାଏସି ଗାଧମି, ଆସଲେ ଖାଇମି। ଧନିଆ ପତ୍ର ଏବେ ପକେଇଦେଲି। ଗାଧି ଗୁଧା କରି ଆସିଗଲି। ଆର୍ ମୁଇଁ ୟୁଜ୍ କରସି ମୋର୍ ଫେସ୍ରେ ଗାଧି ସାରିଲା ପରେ ସନସ୍କ୍ରିନ୍ ଲୋସନ୍, ସେଟା ଲାକ୍ମିର। ଆଉ ଗୋଟେ ଭିଟାମିନ୍ ଇ କ୍ୟାପସୁଲ୍ ୟୁଜ୍ କରସି ମୁଇଁ ଲିପ୍ସରେ। ଆଉ ଗାଧି ଗୁଧା କରି ଆଏସି ଆଉ ମୁଇଁ ହେଟା ମାନେ ଲଗେଇଦେଲି ନ। ଆରୁ ଏବେକା ମୁଇଁ ଯାଏସି ଖାଏମି। ଆରୁ ମୋର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ ଆଜିରଟା। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ପସନ୍ଦ ଲାଗଲା, ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆର୍ କମେଣ୍ଟ ମାଧ୍ୟମରେ ମତେ ସିଓର ବତାବେ କି ଆପଣଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗଲା। ଆଉ ପ୍ଲିଜ୍, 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 ଯଦି ମୋର୍ ଚ୍ୟାନେଲ୍କେ ନୂଆ କି ଆସିଛ ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ସାଇଡ଼୍ରେ ନୋଟିଫିକେସନ୍ ଯେନ୍ ଅଛେ କି ଅନ୍ କରିଦେବ, ଯେନ୍ଟାକି ମୋର୍ ନୂଆ ନୂଆ ଭିଡ଼ିଓ ଆସବା ବେଲେ ଆପଣମାନଙ୍କର ନିକେ ସେ ନୋଟିଫିକେସନ୍ଟା ଯିବା। ସମସ୍ତଙ୍କୁ ମୋର୍ ଜୁହାର।